ଏକ୍ସାଇଟେଡ୍ ପୁରା, ଯିମୁ ବୋଲି ଖୁସି ହେଇଯାଉଛନ୍। ଇଟା ମାନେ ବି। ତ ଆପଣମାନଙ୍କର ସାମନେ ଅଛେ ନୂଆ ବର୍ଷର ନୂଆ ନଜାରା, ପୁରା ଏକ ନମ୍ବର ଜଣା ପଡୁଛେ, ଜବରଦସ୍ତ ନଜାରା, ନୂଆ ବର୍ଷର ନୂଆ ସକାଲ। ଏଇଟା ଆମର ଗାଁର ସିନ୍ ଏନ୍ତା ଅଛେ। ସକାଲ ସକାଲ ସବେ ହରବର ଇବାଟ ସେବାଟ ଇବାଟ ସେବାଟ ହଉଛନ୍। Good morning my YouTube family, ଆପଣମାନଙ୍କୁ ସମସ୍ତଙ୍କୁ ଦିଲ୍ ସେ ବହୁତ ବହୁତ ନୂଆ ବର୍ଷର ଅଭିନନ୍ଦନ ଆଉ ଶୁଭେଚ୍ଛା। ତ ଆପଣମାନେ ଦେଖିପାରିଥିବେ, କାଲି ଯେନ୍ ଭିଡ଼ିଓ ବନେଇଥିଲି ମୁଇଁ ଯେ ରାତିର୍ 12 ବଜେ ତକ୍ ଆମେ ସେଲିବ୍ରେଟ୍ କନୁ। ଆରୁ ଆଜି ମୋର୍ ମା'କେ ନେଇକରି ଇଛନ୍ ଯିବି ମନ୍ଦିର୍କେ, ଆରୁ ମା ସମଲେଶ୍ୱରୀ ଦର୍ଶନ କରି କରି ଆଏମା, ଆର୍ ତାପରେ ଆଜିର୍ ଦିନ୍କେ ଷ୍ଟାର୍ଟ କର୍ମା। ତ ବାହାରେ ବି ପୁରା ଡିଜେ ଫିଜେ ବାଜି କରି ଲୁଦବୁଦେଇ ଦଉଛନ୍। ସକାଲନୁ ସେମାନଙ୍କର ଭୋଜି ପାତି ବି ଷ୍ଟାର୍ଟ ହେଇଗଲା ନା, ଆର୍ ଆମର୍ ଭୋଜି ବି ଷ୍ଟାର୍ଟ କର୍ମା। ତ ଭିଡ଼ିଓକେ ଲାଷ୍ଟ ତକ୍ ଜରୁର ଦେଖିବେ, କାଏଁ କି ଆଜିର୍ ଭିଡ଼ିଓ ବହୁତ ଇଣ୍ଟରେଷ୍ଟିଂ ହେବାର ଅଛେ। ତ ଭିଡ଼ିଓକେ କଣ୍ଟିନ୍ୟୁ କର୍ମା। ତ ଆଜିର୍ ମୁଇଁ ମୋର୍ ପହଲା କାମ ସରେଇ ଦଉଛେଁ, କାଏଁ ଯେ କି ଘଣ୍ଟେ ଭଲିଆ ଆମକୁ ଚାଲବାକେ ଥିସି ସବୁଦିନ ସକାଲେ ଆର୍ ସନ୍ଧ୍ୟାନେ। ତ ଆଜିର୍ ଚାଲବା କାମ ମୁଇଁ ସରେଇ ଦଉଛେଁ, ତାପରେ ଯେନ୍ କାମ ବି କର୍ମା। ଆମର୍ ଘର୍ ଭିତରେ ଯେନ୍ତା ଇବାଟ ସେବାଟ ଇବାଟ ସେବାଟ ହଉଛନ୍ ଯେ ମକେ ତ ନୂଆ ବର୍ଷ ଭଲିଆ ନି ଲାଗବାର୍, ନୂଆଖାଇ ଭଲିଆ ଲାଗୁଛେ। ଆର୍ ଯେନ୍ତା ଡିଜେ ଫିଜେ ବାଜୁଛେ ଯେ ଗଣେଶ ପୂଜା ଭଲିଆ ଲାଗୁଛେ। ଯେନ୍ ହିସାବ ଥି ସକାଲନୁ ବଜଉଛନ୍ ଇ ମାନେ ଯେ ମକେ ରେକର୍ଡିଂ କରବାର୍ ଲାଗି, ଭିଡ଼ିଓ ରେକର୍ଡ କରବାର୍ ଲାଗି ବି ପ୍ରୋବ୍ଲେମ୍ ହେଇଯାଉଛେ। କାଏଁ ଯେ କି ସେ ଡିଜେର ଆବାଜ ଯେତେ ଆସୁଛେ, ମୋର୍ ଆବାଜ ହେତ୍କି ନି ଆସବାର୍ ନା। ଯେ କେତେ ଏଇଟା? 80? ହଁ, 140। ତାଜା ମାଛ ମା। ଭାଞ୍ଜି, ମାଛ ଖାଇବ? ମାଛ, ମାଛ। ଖାଇବ କାଏ? ମାଛ? ନି ଖା? କଲେ କରି, କଲେ, କଲେ କରି, କଲେ, କଲେ କରି। ମାଛ ଭୁଜି ହେବା ନା କେ ଗୋ ମାଛ? ଏ? ମାଛ ଭୁଜି ନା? ଆମ୍ମା ଖୁସ୍। ମାଛ କଷବା ନା ଆଜ୍। ନୂଆ ବର୍ଷର ନୂଆ ପକୋଡ଼ି। ଗୁଟେ ଗଞ୍ଜ ପକୋଡ଼ି ଆର୍ ଗୁଟେ ଛେନା। ଏଟା ମୋର୍ ଲାଗି ଇଛନ୍ ପ୍ଲେଟ୍ ତି ବାହାର କରା ହଉଛି ପକୋଡ଼ି। ଜଲଦି ଚାଲ, 9 ବାଜଲା ନା, କେତେବେଲକେ ଯିବୁ? ମୁଇଁ ଯେ ଗାଧି ଫାଧି କରି ରେଡି ହେଲି ନା ଆରୁ। ଏ ମେଘା, ଚା ଚି ଟିକେ ଅଛେ ବୋଲେ ଆନ୍, ଆର୍ ଜଲଦି ଜଲଦି ରେଡି ହୁଅ, ମନ୍ଦିର ଯିବାର ଅଛେ। ଲିଆ ମୁଢ଼ି ମୁଢ଼ା, ଲିଆ ମୁଢ଼ି ଅଛେ ବୋଲେ ଆନ୍, ଜଲଦି ଆନ୍। ଏ କକା, ପଟେକ ମାଙ୍ଗ ନା ଗିରାମୁ ନା ଏଚ୍। ମେଲଛା ପଟେ ମାଙ୍ଗ ଗିରାମୁ। ଏ ନୂଆ ବର୍ଷ ନେ ଆମର୍ ଗାଁର୍ ସିନ୍ ଏନ୍ତି ଦିଶେ, ସବ୍ ତନାଘନା ହେଇଯାଉଛନ୍, କେନ୍ ବାଟ ଯିମୁ, କେନ୍ ବାଟ ଯିମୁ ବୋଲି ଭୋଜି ଭୁଜା କରବା ଚକର୍ ତି। ସେ, ହଁ, କୁବରା ମାରମୁ। ଜଲଦି ଚାଲ। ଜଲଦି କର ରେ। ଏ, ହାଇ କର। ହାଇ, ହାଇ। ଓ, ଏକ୍ସାଇଟେଡ୍ ପୁରା, ଯିମୁ ବୋଲି ଖୁସି ହେଇଯାଉଛନ୍। ଇଟା ମାନେ ବି। ବସି ଚାଲ, ବସି ଚାଲ। ଚାଲ, ଚାଲ, ଜଲଦି ବସ। ସବୁ ଲୋକ ଗୁଟେ ଗୁଟେ ଢୁକୁଛନ୍। ସାଲେ, ହଁ। ପଲକ। ମୁହଁ କେନ୍ତା କଲା ନା? ପଲକ। नहीं सेगा, मैं इधर खुजली ना। हेलो गाइस, माने तो क्या क्या? ये हम हैं। अम्मा। ये मैं का है। पार्टी हुई है। पार्टी। दीदी। ଆନ୍ଦି ଇଟା। Yes, play button. କାଣା ହୋ, ବଡ଼ ପିଲା, ହାଇ କରିଦିଅ। Happy New Year, Happy New Year. ଖତରନାକ ଟ୍ରାଫିକ୍ ଜାମ୍ ଖରିଆର ତି ଇଟା। ପହଞ୍ଚି ଗଲୁ ନା, ଅଲରେଡ଼ି ଆମେ ଲେଟ୍ ହେଇଗଲୁ ନା, 10:30 ହେଇଗଲା ନା। କେ ଜାନି ମନ୍ଦିର ଖୋଲା ଅଛେ କି ବନ୍ଦ ହେଲା ନା ଯେ। ଖୋଲା ଥିତା ହେଲେ ଭଲ୍ ହେତା। ଆମେ ଇଛନ୍ ପହଞ୍ଚିନୁ, ମନ୍ଦିର ଖୋଲା ଅଛେ। ବାକି ଦିନ ଆସୁଁ ଯେ ବନ୍ଦ ଥିସି। ଦୀପା ଏକେ ଲୁମି ଦଉଛେ, ମେଘା ବି ଖୁସ୍, ପିଲା ଛୁଆ ବି ଖୁସ୍। ଏ ନି ଦୌଡ଼ ହୋ, ଏଇଠି ଗୋଟେ ପଡ଼ବ ସବୁ। ଚାଲ ରେ ବାବୁ, ଜଲଦି। ବାବୁକେ ବି ଟିକା ଲାଗଲା, ମତେ ବି ଲାଗଲା। ନାଇଁ ପାରୁଲ ବି। ଓ, ପାରଲୁ ରେ। ଭଗବାନ ମୋକେ ପାଠ ଦିଅ, ଭଗବାନ ମୋକେ ପାଠ ଦିଅ ବଲ, ବୁଦ୍ଧି ଦିଅ ବଲ। ହନୁମାନ ଭଗବାନକେ ଦର୍ଶନ କଲେ ଆର୍ ଆସୁଛନ୍। ମା, କେନ୍ ମନ୍ଦିର ଯିମା ଇଛନ୍? ମା, ମା, କେନ୍ ମନ୍ଦିର ଯିମା? ଜଗନ୍ନାଥ ମନ୍ଦିର ଯିମା। ଚଲ। ଏଠି ଜଗନ୍ନାଥ ମନ୍ଦିର ମା। ଜଗା, ଜଗା, ମୁଡ଼ିଆ ମାର, ମୁଡ଼ିଆ ମାର, ମୁଡ଼ିଆ ମାର। ଜୟ ଜଗନ୍ନାଥ। ହଁ, ବଢ଼ିଆ ଦିଶଲା। ଫାଇନାଲି ଆମର ଜଗନ୍ନାଥ ମନ୍ଦିର ବି ଦର୍ଶନ ସରିଗଲା। ବାହାରି ମାନେ ଜଗା ବାବୁ ହରବର ହେଇଯାଇଛି। କିଏ ଏନେ ଶିଖାଲା ରେ ଏନ୍ତି କରି ଲେସ୍ ବାନ୍ଧବାଟା? କି ସୁନ୍ଦର କରି। ଯା ଜଲଦି। ସାରଲ କେଁ? ଆମର ସବକର ପୂଜା ପାଠ ସରଲା। ଆର୍ ଗୁଟେ ଦୁଇଟା ମନ୍ଦିର ଯିମୁ, ଆର୍ ତାପରେ ଘର୍। କେନ୍ତା ଲାଗୁଛେ ପିଲେ? ମଜା। ମଜା। ଏ ମନ୍ଦିର ମାନେ କେବେ ବୁଲିଥିଲ କାଁ? ନାଇଁ। ସତ୍ କହୁଛ? ହଁ। ଠିକ୍ ଅଛେ ତାହେଲେ। ଆର୍ କେନ୍ ମନ୍ଦିର ଯିମୁ ମା? ଯେନ୍ ମନ୍ଦିର ଖୁଲା ଥିବା ବେଲେ ସେ ମନ୍ଦିର ଯିମୁ। ଚଲ। ଏଇଟା ରଜା ବନ୍ଧ, ଏଇଟା ରାନୀ ବନ୍ଧ, ରାନୀ ବନ୍ଧ ବଡ଼ଟା ଥିଲା। ଶିବ ମନ୍ଦିର ପହଞ୍ଚିଛୁଁ, ଦର୍ଶନ କରି କରି ଫେର୍ ପଲାମା ଘରକେ। ଦେଖ, ରଥ ଦେଖ। ପାର୍କ, ଖୁବ୍ ଦିନର ପାର୍କ ଏଇଟା। ଜଗା, ଇ ମନ୍ଦିର ଆସଲି, କେନ୍ତା ଲାଗୁଛେ? ଭଲ୍ ଲାଗୁଛେ। ଭଲ୍ ଲାଗୁଛେ? କେନ୍ତା? କେନ୍ତା? ଏବେ ଘିଚ, ଘିଚି ଦେଖ। ହେଁ? ଲଗା, ଦମ ଲଗା। ଲାଗି ନାସ୍ତା ରଖା ହେଇଥିଲା ଯେ, ଜଗା ବାହାର କଲା ଆର୍ କଷା କଷି ଦଉଛେ, ସରିଗଲା ନା ନାସ୍ତା। ସିଙ୍ଗଡ଼ା ଅଛେ? ଅଛେ କେଁ? ହଁ, ତ ଏଇ ଖାଇବା ନା। ରେ ଜଲଦି, କେତେ ଦେଖୁଥିସ ଏନେ ତେନେ, ଭୋକ୍ ଲାଗଲା ନା ମୋକେ ରେ ବୁଆ। ଆମର ଶିବ ମନ୍ଦିର ଦର୍ଶନ ବି ସରଲା। ଏଖନ ଭୋକ୍ ଲାଗୁଛେ, କାଁ କି ସେଟା ଟିକେ ଖାଇ ଖୁଆ କରି ଯିମୁ କାଁ ଗୋ ମା? ଇ ଘର୍ ଗଲେ ଖାଇମୁ ନା? ମନ୍ଦିର ଫନ୍ଦିର ଦର୍ଶନ କରି କରି ଦେଖ, ମା ସାକ୍ଷା ମୁଁ ଘର୍ ଯାଇକରି। ମା, ଘର୍ ଯିମା ନା କେଁ? ହାଁ? ନାଇଁ, ଖାଇବାଟା, ଖାଇବାଟା, ଖାଇବାଟା। ଖାଇବାଟା ଟାଇମ୍ କେତେ ହେଲାନା? ଦେଖି ଦେ, 12 ବାଜିଲାନା। ଘର୍ ଯାଇକରି ଖାନା ଖାଇମା ନା? ଯଦି ଖାଇବାଟା ଖାଇଲେ ଖାନା କେନ୍ ପେଟେ ଖାଇବୁ? ଘର୍ ଯିମା ନା? ଏ ତ ଚା ଦୁକାନ ପହଞ୍ଚିନୁ। ସିଧୁ ଯାଇଛି ଚା ଆଣିବା ପାଇଁ, ଚା ଆଣିବ, ଚା ପିଇବା। ମେଘା ମୁହଁକେ ଫୁଲେଇଛି, କାହିଁକି ନା ତାକୁ କିଛି ଖାଇବାକୁ ଦେଇନୁ ଆମେ। ପଲକକେ ଖାଇବାକେ ଦେଲାକେ ପଲକ ମୁହଁ ଫୁଲାଲା। ବାଦି ବାଦି ଲାଗ୍ସି ତା ଗାଡ଼ି ବସଲେ। ଏବାର ଦେଖ, ବାଦି ବାଦି ଲାଗ୍ସି, କାନ୍ଦି କାନ୍ଦି ଲାଗ୍ସି। ତୁଇ କାଁ ହେଲା ମୁହଁକେ ଫୁଲେଇଛୁ? ଏଇ, ମୁହଁ କାଏ ଫୁଲେଇଛୁ ତୁଇ? ହଁ, ମୋକେ ଗୋଟେ କୋଲେ ଇତାର ରୁକି ହେଲା ହେଲେ ଛାଲ ଉଛଲି ଯିବା, ଯେତେ ଗରମ ଚା ହେ ଯେ। ମୋର୍ ହାତ ଥରି ଥରି ଯାଉଛି ରେ ବୁଆ। ଆମର ଫେଭରେଟ୍ ଚା ଇଟା। ପିଅ, ସବୁ ପିଅ। ଆଖି ଭିତରକୁ ସମୁଛେ ଗୋ ମା। ଝାଲ ଯେନ୍ତା ହଉଛେ ଯେ। ଇଟା ମାନେ ଏଇ ଯେନ୍ ଚାର୍ ପାଞ୍ଚ ପଟ ଅଛନ୍ ଯେ, ମାନେ ସବୁ 35 ଟଙ୍କାର ଚାହା ପିଇଲେ। ଆର୍ ବି କଫି ବି ମାଗୁଥିଲେ ଯେ ଭଲେ କଫି ନି ମିଲଲା। ଏ ଯ, ଗେଟ୍ ଖୁଲା। ଗେଟ୍ ଖୁଲା ଫଟାଫଟ। ଏ, ନି ଲାଗଲା, ଗେଟ୍ ନି ଲାଗଲା। ଗାଡ଼ିକେ ଚୁପି ଦେବ ରେ ପିଲେ ତମନ୍ ରେ। ସବକେ ଛାଡ଼ି କରି ଆମ ବୁଆ ସଙ୍ଗେ ପଲା ରେ। ରକ୍ତି ପଟା ଖୁଜଲୁ ଖୁଜଲୁ ନାଇଁ ମିଲଲା। ଘରେ ଗଏଲ ଶୁନମୁ, ମିଲନ ଘରେ। ତ ମାଛ ଝୋଳ। ବହୁତ କନ୍ଦ ଦଉଛେ ନାନୀ, ମୁଇଁ ହାରି ଯାଉଛେ ଜାନଲୁ କି ନି? ମୁଇଁ ହାରି ଯାଉଛେ। ଡାକୁଥିଲେ ବି ନି ଶୁନବାର୍। ନାଇଁ ଶୁନେ, ଆରେ ତ ନାଇଁ ଯାଉଛେ, ଆର୍ ବନ୍ଦ ଦଉଛେ ମକେ। ଏଦେ ସେ ଚୋର ଲୁକିଛେ। ଗାଁ ବୁଲି ଧାଇଁ ଆସୁଛେ। ବେଲଗୁଡ଼ା ତେ ଗାଡ଼ି ଘୋଡ଼ା, ମଦୁଆ ସଦୁଆ କେତେ କଥା ଯାଉଛେ, ସେ ପିଚୁ ରାସ୍ତାକେ ବୁଲିକରି ଆସୁଛେ। ସେ କାହିଁ ଇ ବେଟା। କେତେ ଦିନ ଲୁକିବୁ? କାଲକେ ତ ସକାଲେ ବାହାରବୁ ବେଟା। ହଁ, ଗୋଟେ ଛୁଆ ବସାସି ଆର୍ ଖୁଆସି, ମୁଇଁ ଦେଖିଛେଁ। ହେଥିଲାଗି ଘରକେ ଯାଉଛୁ ଗଲେ ବୋଇଲେ ହୁଏ ବଲସି, ଆର୍ ସେ ବାଟ ସମି ଦେସି। ପୁଟି ପୁଟି ଗୋଏଲ ଶୁନି କରି ବି ଇ ବାବୁକେ ମନ୍ ନି ଭରବାର୍। ତୋକେ ବାପା କାଲକେ ପିଟବେ ନା ରେ ବାବୁ। କାଲକେ ମାର୍ ଖାଇବୁ ନା, ଖାଲି ବାହାରିଥିବୁ, ସାଇକେଲ ଥି ବୁଲିଥିବୁ, ଦେଖୁ କେନ୍ତା ମାର୍ ଖାଇବୁ ଯେ। ଏତା କିଛି କିଛି କହ। ତାର୍ ଗାଲକେ ତ ପୁରା ସେକି ଦେସି। ମୁହଁ ଦେଖ। ମାସାନ କେନ୍ ଦୁଆର ଦିଶୁଛେ କେ? ପେଟ୍କେ ପିନ୍ଧିଛେ ନା। ସାଇକେଲକେ ପୁରା ଭାଙ୍ଗି ରୁଚି କରି ଆଲୁ ବି ନି ଦିଏ ନା। ଆଲୁ ବି ନି ବଦଲେ ନା ହେ ସାଇକେଲ, ଯେନ୍ତା କରିଦେଲା ନା ଯିଏ। ସାଇକେଲ ବନଉଛୁ ତୁଇ? ଛେଲ୍ ଚରାଇ ବଲସୁ ଆର୍ ସାଇକେଲ ବନାବୁ ଏବେ। ଯା, ବହି ବାହାର କର ଆର୍ ଚୁପଚାପ ପଢ଼। ଦାଦା ଲଗେ ନି ଦେବି ତୋକେ, ଦେଖ। ନି ଦେବି କେ? ବହି ବାହାର କର, ବାହାର କର। ଇ ବେଟା, ବସ୍ କଲେ କଲ୍। ନୂଆ ବର୍ଷର ଖୁସି ଥି ମୋର୍ ବୁଢ଼ୀ ଦିନ ବେଲେ ଚିକେନ ବନେଇଥିଲା। ଡାକଲା ଯେ ଆମ ଘରେ ମାଛ୍ ରାନ୍ଧିଥିଲେ ଯେ ମୁଇଁ ଆର୍ କେନ୍ତା ଆର୍ ଖେଇ ଆସି ତାଲ୍। ହେଥିର୍ ଲାଗି ଇଛନ୍ ଯାଉଛେଁ ଚିକେନ ଧର୍ମି, ବାନ୍ଧି ବୁନ୍ଧା ଦେଇଛେ ନା, ଗଟେ ଗୁଟା ଦେଇଛେ, ଧରବାଟା ଆର୍ ପଲାବାଟା ଆର୍ ଘରେ ଖାଏମୁ। ମୁଇଁ ମିଲନ ଘର ପହଞ୍ଚଲି ନା, ଏତେ ପାର୍ସଲ ଧରିକରି। ବୁଢ଼ୀ କାକାଟା ପଛେ ପଠେଇ ଦେଇଛେ ଯେ ଦେଖମା ଟିକେ ଆର୍ ଖାଏମା। ମିଲନ ପାଏନ୍ ଆନି ଯାଇଛେ ବୋତଲ ଥି, ଆସୁ ସେ। ଆମେ ଯେତେବେଲେ ଗଲୁ ଯେ ସେ କହେଲା କି ଚିକେନ ଆର୍ ଭାତ୍ ଆନି ଦେଇଛେ ବୋଲିକରି। ତ ମୁଇଁ ଖାଲି ଚିକେନ ଦେ, ଭାତ୍ ନି ଖାଏନା, ମୁଇଁ ରୁଟି ରୁଟା ଖାଇବି ବୋଲିକରି କହେଲି ଯେ ଟେନସନ୍ ହେଇଗଲା। ଆର୍ ଫେର୍ ଭାଗି ଯାଇଥିଲା। ଫୋନ୍ ଫୋନା ସୁଇଚ୍ ଅଫ୍ କରିଦେଲା। ତାପରେ ଆସ୍ଲା, ତାପରେ ଫୋନ୍ କଲି ଯେ ଆସ୍ଲା, ହେଟା ଅଧା ଘଣ୍ଟା ପରେ ଆସ୍ଲା। ମୋର୍ ଉପରେ ଖୁବ୍ ଟେନସନ୍ ଅଛେ ଆର୍ ନାରାଜ୍ ବି ଅଛେ। ଯେନ୍ତା ସେନ୍ତା କରି ଖେଇ ଖୁଆ ଦେଖ୍ସି ଆର୍ ତାପରେ ମନାବି ନା। ଇଟା ଘରର୍ ସବୁ କାମ୍ ଚାଲିଛେ, କଲର୍ ଫଲର୍ କାମ୍ ଚାଲିଛେ, ହେଥିଲାଗି ସବୁ ଛିନ୍ନ ଛତ୍ର ହେଇଯାଇଛେ। ଇଟା ମିଲନ ନୂଆ ବର୍ଷେ ନୂଆ ଥାଲି ଏଜ୍ ବାହାର କରିଛେ ଦୁଇଟା, ଚକଚକି ଯାଇଛେ। ଗୁଟେ ଗୁଟେ କେତେ କେତେ ଟଙ୍କା ଦେଇଥିଲୁ ଥାଲି? 90 90, 100 100, 100 100 ଦେଲେ ବି ନି ବାଧେ, ବଢ଼ିଆ ଅଛେ, ଭଲ୍ ଦିଶୁଛେ। ହାତ୍ ଧୋଉଛେଁ, ଚୁପ୍ ମୁହଁ ନାଇଛନ୍। ଲାଲ୍ ବାଜିକେ ଘାଟିଛି କିରେ, ଲାଲ୍ ଲାଲ୍ ଲିପଷ୍ଟିକ୍ ବାଜି ଦିଶୁଛି। इसमें है हमारा मेन प्रोडक्ट ଚିକାଣି। ଏରେ ବାପରେ! ଆରେ ପତର୍ ଗୁଟେ କେନ୍ତିଟା ମିଶେଇ କରି ପଠେଇ ଦେଇଛେ। ବୁଢ଼ୀ ଗୁଟେ ଥିଲେ ଇଟା ସୁକେ ନା ହୋ, ଚୋବାଟେ ନା କୁଟକୁଟା କରି। ଖେଇ ଦେଖୁଛ କେନ୍ତା ଲାଗ୍ବା ଯେ। ଭଲ୍ ଲାଗୁଛେ, ଭଲ୍ ବନେଇଛେ। ଏକ ନମ୍ବର। ତ ଆଶା କରୁଛେଁ ଆପଣମାନେ ବି ଆଜି ନୂଆ ବର୍ଷ ବହୁତ ଭଲସେ ମନେଇଥିବେ। ତ ଆଜି ଲାଗି ଏତ୍କି ଏଖା, କାଲି ମିଲମା ଆଉ ଗୁଟେ ନୂଆ ଭିଡ଼ିଓ ନେଇକରି। Till then, take care, bye bye. କାଁଟା ଖାଉଛ? ବିରିୟାନୀ ଆଜି ଥିଲି, ବୁଢ଼ୀ ପଠେଇଦେଲା ଯେ। ଖାଇଦେଲି ନା, ହଁ, ଖାଇଦେଲି ନା। କେକଡ଼ା ଖାଉଛ ତମେମାନେ? ଇ ବୁଆ, ଇ ଗୋଡ଼ ପୋଛ୍ ବାଟୁଛି କେଁ? ସବ୍ ଖେଇ ଖୁଆ ସାରିଦେଲ ନା ଗା? ଆଜି ନୂଆ ବରଷ କେନ୍ତା ଲାଗୁଛେ? ଭଲ୍ ଲାଗୁଛେ? ପୁଷାଲା? ନୂଆ ବର୍ଷ, ନୂଆ ଗୋଏଲ, ନୂଆ ମାଡ଼ ବି ହେଇଯାଇଥି ତା ନା ଅଛି।